ଆଜକା ହେଇଯାଉଛେ, କେନ୍ ଦିନ ଆଜକା? ଆଜ୍ ମଙ୍ଗଳବାର। ମଙ୍ଗଳବାର। ଆଉ ସୌମ୍ୟାର ଏକ୍ଜାମ ଷ୍ଟାର୍ଟ ହେଇଯିବା କାଏଲ୍ଠାନୁ। ବେଲେ ପଢ଼ି ପୁଢ଼ା କରି ଏଇଟା ଆସ୍ଲୁ ମଲ୍, ଆଉ ଆପଣମାନଙ୍କୁ ବି ମଜା ସେ ବୁଲାମୁ। ସବୁଦିନ ଘରର ବ୍ଲଗ ଦେସି, ଆପଣମାନେ କହେସନ୍ କି, ଟିକେ ରୁହ, କଥା ହଉଛେନ୍। ତ ସବୁଦିନ ଘରର ବ୍ଲଗ ବନାସି, ଆପଣମାନେ କହେସନ୍ କେବେ ବି ବାହାରର ବ୍ଲଗ ଟିକେ ବନ। ତ ଆଜି ବନାମା ବାହାରର ବ୍ଲଗ। ଆଉ ଇହାଦେ ବର୍ଷା ବର୍ଷା ଥି ଆସିଛୁ ମଲ୍ ବୁଲି। ମଲ୍ ବୁଲବେ ବେଲେ ସବୁ ଅଲ୍ ଇନ୍ ୱାନ୍ ଗୁଟେ ଜାଗାନୁ, ବାର ବାର ଅଲଗା କେନ୍ସି ଜାଗାକେ ଯିବାର ନା ପଡ଼େ, ଖାଲି ବୁଲି ଦେବାର କଥା। ଆମେ ମା ପାର୍କିଂ କରି ଉତରି ଯିମେ, ପଲେଇ ଯିମେ। ପାର୍କିଂ କରି କରି ହେବାଟୁ ଲିଫ୍ଟରେ ପଲେଇ ଯିମା, ଚାଲ। ସବା ପାର୍କ ହେଇପାରବା। କିନ୍ତୁ କେତେଟା ଗାଡ଼ି, ମୋର୍ ଗାଡ଼ି ତ ଏଇଟା ସବୁ ଅଛି ଆଉ। ସିଡ଼ିକେ ଆସିଛୁ, ଚାଲମୁ ବୋଲି ସିଡ଼ି ନା। ସାନ ଛୁଆକେ ଛାଡ଼ି କରି ଆସିଛୁ। ଆଉ ମାମା ଦାଦା ଅଛନ୍, ମାମା ଦାଦା କାଏଲ୍ ସକାଲେ ପଲାବେ, ବେଲେ ବୁଲି ଟିକେ ଆସିଲୁ, ଭଲ୍ ଲାଗ୍ବା। ସିଡ଼ି ମାନେ ବନ୍ଦ। ପୁନି ସିଡ଼ି ମାନେ ପୁରା ବନ୍ଦ ଅଛେ ସବୁ। ମେସିନ୍ ନା ଚାଲବା। କୋର୍ଡ ସେଟ୍ ମାନେ ବଢ଼ିଆ। Festive wear. ଟେ ଯେନ୍ ମଲା KFC ଥି ଚିକେନ୍ ଖାଇକରି ମରିଛେ ବୋଲସନ୍। ଏ ସୌମ୍ୟା ଆଉ ତୁମେ କେତେ ବଢ଼ିଆ। ଜୁଡ଼ିଓ କେ ଯିମା। ହେନ ବସି। ଦେଖ ସୌମ୍ୟା। ମୁଁ ମେକଅପ୍ ତ ବେଶୀ ୟୁଜ୍ କରେନି, ବାକି ଟିକେ ଲିପଷ୍ଟିକଟା ଇଏ। ଆପଣଙ୍କର ଯୋଉ ପଏଣ୍ଟ ବି ଅଛି ଆପଣଙ୍କ ନମ୍ବରରେ, ପଏଣ୍ଟ ବି ଆଡ଼। ମୋର୍ ଫେଭରେଟ୍ ଲିପଷ୍ଟିକଟା ମୁଇଁ ଆଜ୍ ଘିନଲି। ଆଉ ଲିପଷ୍ଟିକର ପ୍ରାଇସ୍ ହେଇଯାଉଛେ କଲର୍ ବାର୍‌ର 100, ଇ ସରି, 1000। ହେଲା। କାଇଁ ଗଲା ତ? ଆମେ ଘରକେ ଆସିଗଲୁନ। ଆଉ ଏଜକା ମୁଇଁ ସବୁଥିରୁ ବଢ଼ିଆ ଜିନିଷଟେ ଘିନିଛେଁ। ଆକ୍ଚୁଆଲି ହଜବେଣ୍ଡ ବହୁତ ଥର କହେସନ୍ ନେଇଯାଅ ବୋଲିକରି, ବାକି ମୁଇଁ ଟିକେ ରେଟ୍ ଫେଟ୍କେ ଦେଖ୍ସି ଆଉ ଜିନିଷ୍ ଆନ୍ସି। ଆଉ ଏଜକା ଦେଖୁନ୍, ଇଟା କଲର୍ ବାର୍‌ର ମୁଇଁ ଦୁଇଟା ଲିପଷ୍ଟିକ୍ ଆନିଛେଁ। ଆଉ ଜିନିଷ୍ ଛୋଟ୍ ହଉ କି ବଡ଼୍ ହଉ, ଏକ୍ସାଇଟମେଣ୍ଟ ଲେଭେଲଟା ଅଧିକା ଥିସି, ଯଦି ଆପଣମାନେ ନିଜର ଚଏସ୍‌ର କିଛି ବ୍ରାଣ୍ଡ ଜିନିଷ୍ ପରଚେସ୍ କରବେ। ତ ମୁଇଁ ହେନ୍ତା କଲର୍ ବାର୍‌ର ମତେ ବହୁତ ଭଲ୍ ଲାଗ୍ସି, ଆଉ ପାଉଡ଼ରଟା ବି ମୁଇଁ ଥରେ ଆନିଥିଲି। ଆଉ ଏଇଟା ମୁଇଁ ଦେଖୁନ୍ ଆଜି ଦୁଇଟା ଲିପଷ୍ଟିକ୍ ଆନଲି, ଆଉ ତାର ରିଭ୍ୟୁଟା ମୁଇଁ ଆପଣମାନଙ୍କୁ ଦେମି କି ଏଥିରେ ମାନେ ଦେଖ, ଗୋଟେ ପିଙ୍କ ସେଡ୍ ଆନିଛେଁ ଆଉ ଗୋଟେ ରେଡ୍ କଲର୍‌ର ଆନିଛେଁ। ତ ଇ ଦୁଇଟା ଆନିକରି ମତେ ବହୁତ ଆକ୍ଚୁଆଲି ଖୁସ୍ ଲାଗୁଛେ। ଆଉ ମାମା ଆର୍ଥର ଟିକେ କେନ୍ତା ବାହାରବା କି କାଣା, ମୁଇଁ ପହଲା ରିଭ୍ୟୁ ଦେଖ୍ମି, ତାପରେ ଆନମି ବେଲି। ଆଉ ମାମା ଦାଦା ଘରେ ଥିଲେ ବେଲେ ଜଲ୍ଦି ଇଟା ପଲେଇ ଆସ୍ଲୁ। ଆଉ ଟିକେ କଷ୍ଟ ଅଧିକା ଅଛେ, ମାନେ ଯେନ୍ଟା କି 349 କି 4, ମାନେ 300-400 ଭିତରେ, ବେଲେ ଏଇଟା 500 ଗୁଟେକେ ଅଛେ। ମୁଇଁ ଆପଣମାନଙ୍କୁ ବିଲ୍ ଦେଖେଇ ଦଉଛେ। ପ୍ୟାକିଂ ଦେଖୁନ୍, ଯଦି ଜିନିଷ୍ ପଇସା ପେ କରବେ, ପ୍ୟାକିଂଟା ବି ମାନେ ବଢ଼ିଆ ଇଏ ହେସି। ବିଲ୍ଟା ଦେଖୁନ୍, ଦୁଇଟା ଲିପଷ୍ଟିକ୍ ଆମାଉଣ୍ଟ 998। ବଢ଼ିଆ ଏଇଟା ହେଇଛେ। ଆଉ ପ୍ୟାକିଂ ବି ତାର୍ ବହୁତ ବଢ଼ିଆ ଅଛି। ଆପଣମାନଙ୍କୁ ଦେଖାମି କଲର୍ଟା କେନ୍ତା ଅଛି। କଲର୍ ଏନେ ଲଗେଇ କରି ଦେଖାଲେ ଯାଇକିରି ଆପଣମାନେ ଦେଖିପାରିବେ। ତ ଏଇଟା ମଲ୍ର ଗଲା ଆର ଦିନେ ଆଉ ବୁଧବାର ପଡ଼ିଥିଲା। ତ ହଜବେଣ୍ଡ ଗଲେ ଆଉ ଯାଇକରି ମଟନ୍ ଏଇଟା ନେଇ ଆସିଲେ। ଆଉ ମାମା ଦାଦା ପଲାବେ ନା, ଆଉ ଏଇଟା ପିତୃପକ୍ଷର ଆଗରଟେ। ମୁଇଁ ଯେନ୍ତା କି ଆପଣମାନଙ୍କୁ କହିଛେଁ କି ଭିଡ଼ିଓ ବହୁତ ଦିନଟା ଅଛେ, ବାକି ମୁଇଁ ଆପଣମାନଙ୍କୁ ଦେଇ ନା ପାରବାର୍। ଇହାଦେ ଶ୍ରୁତିର ବି ଦେହି ଖରାପ ଅଛେ, ବେଲେ ଏନ୍ତା କିଛି ଦେଇ ନା ପାରବାର୍ ଭିଡ଼ିଓ। ତ ମଟନ୍ ଆଜକା ଗୁଟେ ଅଲଗା ଷ୍ଟାଇଲରେ ବନାମି। ଆପଣମାନେ ଯଦି ବନାବେ ବେଲେ ଜରୁର ଇ ଟିପ୍ସ ମାନଙ୍କୁ ଫଲୋ କରବେ। ଯେନ୍ଟା କି ନର୍ମାଲ ମଟନ୍ ଆପଣମାନେ ବନାସନ୍, ତାରନୁ ଏଇଟା ପୁରା 110% ବହୁତ ଟେଷ୍ଟି ଲାଗ୍ବା। ତ ଏଇଟା ଦେଖିପାରୁଥିବେ, ମଟନ୍ର ସବୁ ପିସ୍ ମାନେ ବହୁତ ବଢ଼ିଆଟା। ଅଦା, ଲେସୁନ୍, ହଳଦୀ, ମିର୍ଚା ପାଉଡ଼ର ଆଉ ଏନ୍ତା କିଛି କରି କରି ପହେଲା ମଟନ୍କେ ମ୍ୟାରିନେଟ୍ କରି କରି ରଖିନେମା। ଆଉ ଏଇଟା 2 କିଲୋ ମଟନ୍ ଏ, 2 କିଲୋ ମଟନ୍ ପୁରା ଏଇଥି ପେକ୍ ହେଇଯାଇଛେ। ଆଉ ମୋର୍ ପାଖେ ଏତେ ବି ମାନେ ଜହ ଇଏ ନାଇନ ବର୍ତନ ଯେ କି ଖୁଲି ଖୁଲା କରି ହେବା। ଯେନ୍ଟା ଯେତ୍କି ହେବା ତ ସେଥିରେ ସେ ଟାଇପ୍ରେ କରୁଛେଁ। ତ ଏଇଟା ସୋରଷୋ ତେଲ୍ ଗରମ ହେଇଗଲାନ। ଆଉ ପହେଲା ଏଇଟା ମଟନ୍କେ ମୁଇଁ ପୁରା ଭଜା କରିଦେମି। ମଟନ୍ ଯଦି ବି ଆପଣମାନେ ମସଲାରେ କଷିକରି ଡାଇରେକ୍ଟ ଦେଇଦେବେ ବୋଇଲେ ସେ ମଟନ୍ଟା ଟିକେ ସ୍ମେଲ୍ ହେସି, ମାନେ ମଟନ୍ ମଟନ୍ ସ୍ମେଲ୍ ହେସି। ତ ତାର୍ ସ୍ମେଲ୍ ଟିକେ ଅଲଗାବାର୍ ଲାଗି ପହେଲା ତାହାକେ ପୁରା ଟିକେ ଭାଜି ଦେଲେ ନା ତାର୍ ଟେଷ୍ଟ ପୁରା ଅଲଗା ହେଇଯାଏସି। ଆଉ ଯେହେତୁ ଅଦା, ଲେସୁନ୍, କଞ୍ଚା ସୋରଷୋ ତେଲ୍ ସବୁ ଜିନିଷ୍ ପଡ଼ିଛେ, ତ ମଟନ୍ର ଗନ୍ଧିଟା ବିଲକୁଲ ବି ଆପଣମାନଙ୍କୁ ନାଇଁ ଆସେ। ଆଉ ଏନ୍ତା କରି କରି ଆପଣମାନେ ଜରୁର କେଭେ ଦିନେ ବନେଇ ଦେଖିବେ ଆଉ କେନ୍ତା ଲାଗଲା କହେବେ। ତ ଚାଲୁନ୍, ଇଟା ତ ଭଜା ହଉଛେ, ଇହାଦେ ଆମେ ମସଲା ପ୍ରିପେୟାର କରିଦେମା। ତ ମସଲାର ଲାଗି ଆମକୁ ଯେନ୍ ଯେନ୍ ଜିନିଷ୍ ଦରକାର ଅଛେ, ସେଟା ହେଲା ପିଆଜ। ପିଆଜ ଆପଣମାନେ ଟିକେ ଅଧିକା କ୍ୱାଣ୍ଟିଟିରେ ନେବେ, ଯେହେତୁ 1400-1500 ଟଙ୍କାର ଜିନିଷ୍ ହେ, ତ ସେ ହିସାବରେ ଆପଣମାନେ ଜିନିଷ୍ ମାନେ ନେବେ। ତାପରେ ଯାଇକିରି ଗୁଟେ ତୁନେ ପଛେ ଖାଇବେ, ତାପରେ ଯାଇକିରି ସେ ଜିନିଷଟା ଟେଷ୍ଟ ଲାଗ୍ବା। ଆଉ ମାମା ମଟନ୍କେ ବହୁତ ଭଲ୍ ପାଏସି, ଦାଦା ତ ନନଭେଜ୍ କିଛି ଖାଏ ନାଇଁ। ଆଉ ହଜବେଣ୍ଡ ପ୍ରାୟ ଆନୁଥିସନ୍ ନ, ଆଉ ତଲେ ଯେନ୍ ଅଛନ୍ ଭାଇ ଘରେ ସେମାନେ ବି ନେବେ। ତ ଦୁଇ ଘରର୍ ଲାଗି ଏଇଟା ମଟନ୍ ପୁରା ଏଇଟା ରେଡି ହେଇଯିବା ତରକାରୀ, ସେମାନେ ବି ନେବେ ମଟନ୍ ତରକାରୀ। ତ ପହେଲାରୁ ମାମା କହୁଥିଲା ଏଥିରେ ଆଲୁ ଉଲା ନା ପକାବୁ, ଭଲ୍ ନା ଲାଗେ, ଆଉ ଆଲୁ ପକାଲେ ତାର୍ ଟେଷ୍ଟଟା ଭଲ୍ ନା ଲାଗେ ବୋଲିକରି। ବାକି ମଟନ୍ରେ ଅସଲି ଟେଷ୍ଟ ଆକ୍ଚୁଆଲି ଆଲୁ ରହେସି, ଆଲୁ ଭଲ୍ ଲାଗ୍ସି। ତ ସେଥିର୍ଲାଗି ପହଞ୍ଚା। ଆଉ ଇଟା ଆପଣମାନେ ନାଇଁ ଭାବବେ ଯେ ଇଟା ପିତୃପକ୍ଷ ଟାଇମ୍ରେ ବୋଲିକରି, ପିତୃପକ୍ଷର ଆଗୁ ଏ। ଆଉ ଯେ ମୁଇଁ ଯେନ୍ ଭିଡ଼ିଓ ବନଉଛେଁ ଆଜକା, ମାମା ଘରେ ବହୁତ ଦିନ ହେଇଗଲାନ, ପଲେଇ ବି ଗଲେନ। ଆଉ ସେଟା ଭିଡ଼ିଓ ମାନେ ଆପଣମାନଙ୍କୁ ଲେଟ୍ ଲେଟ୍ରେ ମିଲବା। ଆଉ କାଁ କର୍ମା କହୁନ୍, ଛୁଆର ଦିହି ଖରାପ ଅଛେ ବେଲେ ମୁଇଁ ଏଡ଼ିଟ୍ କିଛି କରି ନା ପାରବାର୍। ଆଉ ପିତୃପକ୍ଷ ଇଥର ଆକ୍ଚୁଆଲି ଆମର୍ଟା ନାଇଁ କରନ୍, ମୋର୍ ଦିଅର୍ ବି ଖରାପ ହେଇଛନ୍, ମୋର୍ ବଡ଼୍ ଶଶୁର୍ ବି ଖରାପ ହେଇଛନ୍ ବେଲେ କିନି, ହେଥିର ଲାଗି ପିତୃପକ୍ଷଟା ଇଥର ଆମର୍ ନାଇଁ ଯାଏ ବୋଲିକରି। ନାହେଲେ ଯେନ୍ଟା ନୀତି ନିୟମ ଜାଣା ଜାଣା ମାନବାର୍ କଥା ସେଇ ଜିନିଷ୍ ଇଟା। ଆଉ ଦେଖୁନ୍, ପିତୃପକ୍ଷ ଯେନ୍ କରୁଛୁଁ, ଆମର୍ ମନ୍ ଶାନ୍ତି ହେବାର୍ ଲାଗି କରୁଛୁଁ ଆମେ। ବାକି ଗୁଟେ ଜିନିଷ୍ ଏ, ଯେନ୍ ମାନେ ଯଦି ଜିଇଁଥିବାର୍ ତକ୍ ଖାଏବାର୍ କେ ନା ଦେବାର୍, ମରିଗଲେ ଆଉ ସେମାନେ ଛଅ ତୁନ୍ ନଅ ଭଜା ହେଲେ ଖାଇ ଆସ୍ବେ କେଁ? ଏନ୍ତା କିଛି ଲୋକ୍ ଅଛନ୍ ଯେ କିନି, ମାନେ ବୁଢ଼ା ବୁଢ଼ୀ ହଉ କି ଯେ ବି ହଉ, ମାନେ ଯେନ୍ ମାନଙ୍କୁ ନି ସହେବାର୍, ଯେନ୍ ମାନେ ଖାଏବାର୍ କେ ବି ସେମାନେ ନାଇଁ ଦେବାର୍। ଆଉ ମରିଗଲା ପରେ ପିତୃ ମାନେ ଆମର୍ ଶାନ୍ତି ହେବେ ବୋଲିକରି କିନି ପନିର୍, ଦେଲ୍, ଛତି, ଖିରି, ମିଠା, ବୁନ୍ଦି ଇ ସବୁ ଜିନିଷ୍ କରୁଛନ୍ ବେଲେ ଇ ସବୁ ଜିନିଷ୍ର କିଛି ବି ମହତ୍ୱ ନାଇନ। ଆଉ ମଣିଷ କହେସନ୍ ନା, ଇ ଜନ୍ମଟା ଇ ଜନ୍ମେ ହିଁ ପାଏସି ବୋଲିକରି। ମୋର୍ ବି ଧାରଣା ପୁରା ହେନ୍ତା ଏ। ଆପଣମାନେ ଦେଖବେ, କାର୍ ଯଦି ଟଙ୍କାଟେ ଆପଣମାନେ ଆନିଥିବେ, ଇ ଲୁକର୍ 5 ଟଙ୍କା ପଲେଇ ଆଏସି। ମାନେ ଇ ଜିନିଷ୍ଟା ଇ ଜନ୍ମରେ, ଇ କର୍ମରେ ହିଁ ଆମର୍ ସବୁ ଇଟା ସକ୍ସେସ୍ ହେସି। ଆପଣମାନେ ନିହାତି ଟ୍ରାଏ କରବେ। ତ ମୁଇଁ ବି ହେଥିର୍ ଲାଗି ବିଶ୍ୱାସ କରସି, ମଣିଷ ଜିଇଁଥିବାର୍ ତକ୍ ଆପଣମାନେ ଯେତେ ସେବା କରିପାରୁଛନ୍, ଯେତେ ଜାଣା କରିପାରୁଛନ୍, ଜିଇଁଥିବାର୍ ତକ୍ କରୁନ୍। ମରିଗଲେ କିଏ, ଇହାଦେ ଦେଖୁନ୍, ମୋର୍ ମାମା ଦାଦା ଆଇଛନ୍ କି ଯେ ବି ଆମର୍ ଘରକେ ଆସ୍ଲେ, ମୁଇଁ ଯଦି ତାହାକୁ ଭଲ୍ କରି ଟିକେ ଖୁଆଲି ପିଆଲି ବେଲେ ସେଟା ହିଁ ମୋର୍ ଧର୍ମ, ମୋର୍ ପୁଣ୍ୟ, ମୋର୍ ଇଟା କର୍ତ୍ତବ୍ୟ ଏ। କିନ୍ତୁ ଯଦି ମରିଯିବେ ଆଉ ମୁଇଁ ମୋର୍ ସେଟା ଇଟା କର୍ମି, ମୋର୍ ମାର୍ ନାଁ ଥି ଦେମି, ମୋର୍ ବୁଆର୍ ନାଁ ଥି ଦେମି, ମୋର୍ ଇଟା କର୍ମି ବୋଲିକରି ଜିଇଁଥିବାର୍ ତକ୍ ନି ପଚରାବ ଆଉ ମରିଗଲା ବେଲେ ପଚରାଲେ ଆଉ କାଣା ଅଛି? ତ ଏଇ ସବୁ ଜିନିଷ୍ ମତେ ଭଲ୍ ନାଇଁ ଲାଗେ। ବାକି ହଁ, ପିତୃମାନଙ୍କର୍ ଲାଗି ଯେନ୍ ଜିନିଷ୍ କରବାର୍ କଥା ଆମେ ସେ ଜିନିଷ୍ ନିଶ୍ଚୟ କରସୁଁ। ଆଉ ଇଥର ନାଇଁ ଯାଏ ବୋଲିକରି ସେ ଜିନିଷ୍ଟା ନାଇଁ କରବାର୍। ଆଉ ଆପଣମାନଙ୍କୁ କହେମି, ଯେନ୍ମାନେ ସଧବା ହେଇକରି ବି ମରିଥିସନ୍, ବହୁତ ଜିନିଷ୍ ଦେବାର୍ ଲାଗ୍ସି, ଚୁଡ଼ି, ଟିକ୍ଲି, ଇଟା ସେଟା କରି କରି ସବୁ ଜିନିଷ୍ ଏନ୍ତା କରସନ୍। ତ ହଜବେଣ୍ଡ ବୋଲୁଛେ ଇହାଦେ ମତେ ହେଲ୍ପ କରି ଲାଗୁଛନ୍, ଏକଲା କେତେ କରବ 2 କେଜିଟିଏ, ଆଉ ଚଲାବାର୍ ଲାଗି ମୋର୍ ହାତ୍ ଚିଆସି ନା, ତ ସେଥିର୍ଲାଗି ସେ ଦେଖୁଛନ୍। ମୋର୍ ଫେସ୍ରେ ଦେଖୁନ୍, ଟାୟାର୍ଡ ଜନା ପଡୁଛେ। ଆଉ ପୁରା ଇହାଦେ ମସଲା କାଣା କାଣା ଦେଲି ଯେ ମୁଇଁ ଆପଣମାନଙ୍କୁ କହେବାର୍ ଭୁଲିଗଲି। ମସଲାରେ ମୁଇଁ ଦେଇଛେଁ ଜିରା, ଧନିଆ, ଅଦା, ଲେସୁନ୍, ତାପରେ କିଛି ଇଲାଚି, ଗୁଟମରିଚ୍, ତେଜପତର, ଡାଲଚିନି, ଏଟା ସବୁକେ ପେଷ୍ଟ କରବେ। ଆଉ ପେଷ୍ଟ କରି ସାରଲା ପରେ ମସଲାକେ ପୁରା ଭଲ୍ ଭାବେ 45 ମିନିଟ୍ ଆଡ଼େ କଷବେ, ତାପରେ ଯାକେ ତାର୍ ଟେଷ୍ଟ ଆସବା। 45 ମିନିଟ୍ କଷି ସାରଲା ପରେ ସେ ଆଡ଼େ ଯେନ୍ ମଟନ୍ଟା ଭଜା ହେଇଛେ, ସେ ମଟନ୍ ଭଜା ହେଲାଟା ବି ତାର୍ ସାଙ୍ଗେ ଟିକେ କଷବେ। ଆଉ ଏଥିରେ ଟମାଟର ଯଦି ଆପଣମାନେ ଚାହୁଁଛନ୍ ବେଲେ ଦେବେ, ଆଉ ଯଦି ବି ଦରକାର ନାଇଁନ ବେଲେ ଟମାଟର ବିଲକୁଲ ନା ଦେବେ। ଆଉ ମୋର୍ ପ୍ରୋସେସ୍ରେ ଦିନେ ଅଧେ ବନେଇ ଦେଖିବେ ଆପଣମାନେ, ଆଉ କେନ୍ତା ଲାଗୁଛେ ନିହାତି କମେଣ୍ଟ କରବେ। ତ ଦେଖୁନ୍, ଇହାଦେ ମଟନ୍ଟା ହାଁଡ଼ିରେ ପଡ଼ଲା, ଇହାଦେ ଭଲ୍ ଭାବେ ମସଲାରେ ଏଇଟାକେ କଷମା। ଆଉ ଇଟାକେ ଇ ଗଞ୍ଜ ଯେନ୍ ଅଛେ, ଇ ଗଞ୍ଜେ 20-25 ମିନିଟ୍ ଆଡ଼େ ଯଦି ବି ଆମେ କଷମା, ତାର୍ ପରେ ଯାଇକିରି ଇଟା ହେବା। ଦେଖୁନ୍, 2 କିଲୋ ମଟନ୍ର ଲାଗି ବଡ଼୍ ଗ୍ୟାସ୍ ଚୁଲ୍ହା ଦରକାର ହେସି, ଆଉ ଜହ ଟାଇମ୍ ଲାଗ୍ସି। କିନ୍ତୁ ମୁଇଁ ଇଟା ଧୀରେ ଧୀରେ କରି, ସୁସ୍ତେ ସୁସ୍ତେ କରି, ହଜବେଣ୍ଡ ସକାଲୁ ନେଇକରି ପଲେଇ ଆସିଥିଲେ, ବେଲେ ଧୀରେ ଧୀରେ କରି, ସୁସ୍ତେ ସୁସ୍ତେ କରି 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 ଇଟା ଏତେ ଦୂର ପହଞ୍ଚିଲିନ। ଆଉ ହଜବେଣ୍ଡ ବୋଲୁଛନ୍ ଟେଷ୍ଟ ପୁରା ବହୁତ ବଢ଼ିଆ ଆସୁଛେ ବୋଲିକରି। ତ ଇହାଦେ ଆମେ କାଣା କର୍ମା, ଟିକେ ମଟନ୍ ମସଲା ପକେଇକରି ଫିର୍ ଆଉ ଟିକେ 10ନୁ 15 ମିନିଟ୍ କଷିକରି କୁକର୍ରେ ଏଇଟା ଦେଇଥିଲି। ଆଉ ଦେଖୁନ୍, ମାମା ଆଲୁ ନା ଦେବୁ କହିଥିଲା, ବେଲେ ମୁଇଁ ପରେ ନା ଆଲୁ ଇଟା ଛାନିକରି ଦେଲି। ଆଉ ଆଲୁ ଛାନିକରି ପକାଲେ ନା ବିଲେ ନାଇଁ। ମାମା ଭାବୁଥିଲା ଗୁଟା ଗୁଟା ଆଲୁ ଦେଇଦେବୁ ବେଲେ ଝୋଲ୍ ସାଙ୍ଗେ ମିକ୍ସ ହେଇଯିବା, ହେନ୍ତା ନାଇଁ। ମୁଇଁ ଏଇଟା ଛାନିକରି ପୁରା ମୁଇଁ ଆଲୁ ଦେଇଛେଁ। ଆର୍ ଦେଖୁନ୍ କେନ୍ ହିସାବେ ମାନେ ଏଇଟା ହେଇଛେ, ମାନେ କାଣା କହେସନ୍ କି, ଆର୍ ବେଗ୍ ବି ନାଇଁ ଭରବାର୍ ବୋଲ୍। ହଁ। ଗରମ ଗରମ। ଧର, ବାହାର କର। ଏଟା କ୍ଷୀର ଦହି ଆଣିଛ। ଏଟା ଛତୁ ଆଣିଛ? ପଖାଲ କରିଛ? ହଁ, ସନ୍ତୁଳା। ଏଟା କାଣା ସୁପାରୀ କାର୍ ଲାଗି? ଦାଦା, 50 ଟଙ୍କା। ସଫଲ ଖାଉଛୁ। ଏଟା ଶାଗଟା। କୋବି 100 ଟଙ୍କା, ମାନେ 1000 ଟଙ୍କାର ଜିନିଷ୍ ବେଗ୍ ବି ଫୁଲ୍ ନାଇଁ ହେବା। ଚାଷ୍ କଲେ ଲାଭ। ଜିରା ଧନିଆ ଆନିଛନ୍, ଶୁଖା ଲଙ୍କା ବେଲେ ହେତୁ ହେଇଥିବା। ହେଟା କାଣା? ଛତି। କଞ୍ଚା ମିର୍ଚା ଫେର୍ ଆନଲ? ଜିଲବି ଆନିଛନ୍। ଶୁନ ତ, କଞ୍ଚା ଲଙ୍କା କାହିଁ ଆନଲ? କଞ୍ଚା ଲଙ୍କା କାହିଁ ଆନଲ? କଞ୍ଚା ଲଙ୍କା। ହଁ, ଅଛେ ଫେଭରେଟ୍ ଯେ ଥିଲାଟା ତୁମେ ଆନବ। ଦେଖିଲେ ବି ସୁଝ ବେକାର କିଛି। ତମେ ନାଇଁ ଖାଅ? କାଁ କରି? ଖେସି ଜିଲବି। ସୋଜ ନାଇଁ ବୋଲଛି। ଛୋଟ ଛୋଟ ପିଆଜ ଆନିଛ?